ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ କିସମିସର ହଲୱା। ସେଥିଲାଗି ମୁଇଁ ଇନେ 500 ଗ୍ରାମର କିସମିସକେ ମୁଇଁ ଭଲ୍ ଭାବେ ବତରେଇ ଦେଇଥିଲି 8 ଘଣ୍ଟା ଲାଗି, ଆଉ ଇନେ ଭଲ୍ ଭାବେ ବତରେଇ ଯାଇଛେ। ଏବେ ଗୋଟେ ଗ୍ରାଇଣ୍ଡର ଜାରଟେ ନେବି, ସେଥିରେ ସବୁ କିସମିସଟା ଛାନି କରି ଇନେ ଏଡ୍ କରିଦେବି। ତ ପାଣିରୁ ସବୁ କିସମିସଟା ଛାନି କରି ଗ୍ରାଇଣ୍ଡରରେ ଏଡ୍ କରିଦେମା ଆଉ ତାକେ ଭଲ୍ ଭାବେ ପିସିଦେମା। ତ ଇନେ ମୁଇଁ ଏବେ ପିସି କରି ଆନି ଆଉଛେ। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆସିଲି। ଏବେ ଆମେ ବନାବାର ପ୍ରୋସେସରେ ଯିମା। ତ ମୁଇଁ କିସମିସକେ ଗୋଟେ ବାଉଲରେ ରଖିଦେଇଛେ। ଏବେ ଯିମା ନେକ୍ସଟ ପ୍ରୋସେସରେ। ତ ଇନେ ମୁଇଁ କର୍ନଫ୍ଲୋର ପାଉଡର ନେଇଛେ 1 ଚାମଚ, ତାକେ ଗୋଟେ ପ୍ଲେଟରେ ଦେଇଦେବି ଆଉ ପାଣି ସାଙ୍ଗେ ମୁଇଁ ଭଲ୍ ଭାବେ ଗୋଲି କରି ରଖିଦେବି। ଆମେ ଇଟାକେ ଆଗାଡ଼େ ୟୁଜ୍ କର୍ମା। ତ ଗୋଟେ ଚାମଚର ହେଲ୍ପରେ ମୁଇଁ ଗୁଲି ଦଉଛେ। ତ ଇଟା ଏବେ ଭଲ୍ ଭାବେ ଗୁଲି ହେଇଗଲା। ଏବେ ଇଟାକେ ସାଇଡରେ କରିଦେମା ଆଉ ନେକ୍ସଟ ପ୍ରୋସେସରେ ଯିମା। ତ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେ ଗୋଟେ ପ୍ୟାନ୍ଟେ। ପ୍ୟାନ୍ରେ ମୁଇଁ 1 ଚାମଚ ମୁଇଁ ଘି ଏଡ୍ କରିଦେବି। ତ ଘି ଯେତେବେଲେ ମେଲ୍ଟ ହେଇଯିବା, ମୁଇଁ ଇନେ କାଜୁ ନେଇଥିଲି ଅଧା କପ୍, ତାକେ ମୁଇଁ ଇନେ ଭାଜିଦେବି ଟିକେ ହାଲକା ବ୍ରାଉନ୍ ହେବାର ଯାଏ। ବେଶୀ ନି ଭାଜବେ, ହାଲକା ଟିକେ ବ୍ରାଉନ୍ ହେବା ସେତେବେଲେ ଯାଏ ଆପଣ ଭାଜବେ। ଆଉ ଏବେ ଇଟା ଭାଜି ହେଇଗଲା, ମୁଇଁ ଏବେ ବାହାର କରିଦେବି ଗୋଟେ ପ୍ଲେଟରେ। ତ ଇଟା ସାଇଡରେ କରିଦେବି ଆଉ ସେଇ ପ୍ୟାନ୍ରେ ମୁଇଁ ଚିନି 1 କପ୍ ଇନେ ଏଡ୍ କରବି ଆଉ ପାନି 1 କପ୍ ଏଡ୍ କରି କରି ଆମେ ତାକେ ମେଲ୍ଟ ହେବା ଲାଗି ଦେମା। ତ ମେଲ୍ଟ ହେଇକରି ହାଲକା ଟିକେ ହାତରେ ଚିପଚିପା ଲାଗବା, ସେତେବେଲେ ଯାଏ ଆପଣ ଚିନିକେ ପକାବେ। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ମେଲ୍ଟ ହେଇକରି ଟିକେ ହାତେ ଚିପଚିପା ଲାଗୁଥିଲା, ଯେନ୍ତା କି ତେଲ୍ ଲାଗ୍ସି ନା, ସେଇ ଭଳିଆ ଲାଗଲା। ସେତେବେଲେ ଆପଣ କାଣା କରବେ, କିସମିସର ବେଟରକେ ଇନେ ଏଡ୍ କରିଦେବେ ଆଉ ଧୀରେ ଧୀରେ କରି ମିଲାତେଲ୍ ଯିବେ। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ ପ୍ରକାର ମିଲେଇ ଦଉଛେ, ସେଇ ପ୍ରକାର ଆପଣ ମିଲେଇ ଦେବେ। ଆଉ ତାକେ ଲୋ ଟୁ ମିଡିୟମ ଆଞ୍ଚରେ ତାକେ ଭଲ୍ ଭାବେ ପକାବେ, ଯେତେବେଲେ ଯାଏ ପୁରା ଶୁଖା ନି ହେବା। ତ ଇନେ ଦେଖିପାରୁଥିବେ, ଆମର କଲର୍ ବି ଚେଞ୍ଜ ହେଇଯାଇଛେ କିସମିସର। ଆଉ ଇନେ ଦେଖିପାରୁଥିବେ, ଆମର ଘି ବି ଛାଡ଼ିଦେଲାନ କିସମିସରୁ। ଆଉ ଇନେ ଆମର ରେଡି ହେଇଯାଇଛେ। ଏବେ ଆମେ କାଣା କର୍ମା, ଯେନ୍ କର୍ନଫ୍ଲୋର ପାଉଡରଟା ଗୋଲି କରି ରଖିଥିଲା, ସେ କର୍ନଫ୍ଲୋର ପାଉଡରକେ ଇନେ ଏଡ୍ କରିଦେମା। ଏଡ୍ କରବାର ଆଗରୁ ଆପଣ ଟିକେ କର୍ନଫ୍ଲୋର ପାଉଡରକେ ଆପଣ ଭଲ୍ ଭାବେ ଟିକେ ଗୁଲେଇ ଦେବେ, କାଏଁଯେ କି ତଲେ ବସି ଯାଇଥିସି। ତାର ବାଦ ଆପଣ କିସମିସରେ ଏଡ୍ କରିଦେବେ ଆଉ ଭଲ୍ ଭାବେ ତୁରନ୍ତ ଗୁଲେଇ ଦେବେ, ନହେଲେ ଆପଣଙ୍କର ବେଟରଟା ଟିକେ ବହଲିଆ ରହିଯିବା। ତ ଭଲ୍ ଭାବେ ମିକ୍ସ କଲା ବାଦ ଆମେ ଇଟାକେ ଆହୁରି 5ରୁ 10 ମିନିଟ୍ ଆମେ ତାକେ ପକାମା। ତ ଇନେ ଦେଖିପାରୁଥିବେ, କର୍ନଫ୍ଲୋର ପାଉଡରଟା ଭଲ୍ ଭାବେ ମିକ୍ସ କରି କରି ଇନେ ଆମର୍ କିସମିସ ବି ଭଲ୍ ଭାବେ ଟିକେ ରେଡି ହେଲାନ, ତାକେ ଆମେ ଆଉ ପକେଇ ଲାଗ୍ବା। ତ ତାର୍ ଉପରେ ମୁଇଁ ଘି 1 ଚାମଚ ଏଡ୍ କରିଦେବି। ମଝି ମଝିରେ ଆପଣ ଘିକେ ଏଡ୍ କରୁଥିବେ, ଏକା ସାଙ୍ଗେ ନି ଦେବେ। ତ ଘି 1 ଚାମଚ ଦେଇକରି ଭଲ୍ ଭାବେ ମିକ୍ସ କରିଦେବି। ତ ଯେତ୍କି ଆପଣ ଘି ଦେବେ, ଆମର୍ ଇ ହଲୱାରେ ବହୁତ ଟେଷ୍ଟି ଲାଗ୍ସି। ତ ଘିକେ ଆପଣ ଟିକେ ବେଶୀ ନେଇଥିବେ। ଆଉ ଇନେ ଦେଖୁଥିବେ, ଭଲ୍ ଭାବେ ମୁଇଁ ମିକ୍ସ କରିଦଉଛେଁ। କିସମିସର ହଲୱା ବନାବାର୍ ଲାଗି ଟିକେ ଟାଇମ୍ ଲାଗ୍ସି, କିନ୍ତୁ ଆପଣକେ ପେସେନ୍ସ ରଖିକରି ଇ ହଲୱାଟା ବନାବାର୍ ଲାଗି ପଡ଼ବା। ତ ବହୁତ ଟେଷ୍ଟି ଲାଗ୍ସି। ଲୋ ଟୁ ମିଡିୟମ ଆଞ୍ଚରେ ହିଁ ଆପଣ କିସମିସକେ ଚଲାତେଲ୍ ଯିବେ, ତାକି ଜବ୍ ତକ୍ ପୁରା ମାନେ ଶୁଖା ନି ହେବାର୍ ଆଉ କିସମିସଟା ଭଲ୍ ଭାବେ ସିଝି ନି ଯିବା। ତ ଇନେ ଟିକେ ମୁଇଁ ନୁନ୍ ଏଡ୍ କରୁଛେଁ ଗୋଟେ ପିଞ୍ଚ, ଆଉ ସେଥିରେ ଦେଇ ଦଉଛେଁ କାଜୁ, ଆଉ ଏବେ ଦେଇଦେବି ଇଲାଚି ପାଉଡର ଅଧା ଚାମଚ, ଆଉ ଫେର୍ ଥରେ ମୁଇଁ ଘି ଦଉଛେଁ ଅଧା ଚାମଚ, ଆଉ ଭଲ୍ ଭାବେ ମୁଇଁ ମିକ୍ସ କରିଦେବି। ଏବେ ଆମର୍ ପୁରା ଲଗଭଗ ଆମର୍ କିସମିସର ହଲୱା ରେଡି ହେଲାନ। ତାକେ ଆମେ ଆଉ 2ରୁ 3 ମିନିଟ୍ ତାକେ ଆମେ ପକାମା। କାଏଁଯେ କି ଏବେ ଆମେ କାଜୁ ଦେଇଛୁଁ, ତ କାଜୁକେ ବି ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ତ 1ରୁ 2 ମିନିଟ୍ ଆମେ ତାକେ ପକାମା। ଆଉ ଇନେ ଦେଖିପାରୁଥିବେ, ଆମର୍ ପୁରାପୁରି ରେଡି ହେଇଗଲା ଆମର୍ କିସମିସର ହଲୱା। ଆଉ ଲାଷ୍ଟରେ ମୁଇଁ ଏବେ 1 ଚାମଚ ଘି ଏଡ୍ କରିଦେବି ଆଉ ଭଲ୍ ଭାବେ ମିକ୍ସ କରିଦେବି। ଆଉ ଇନେ ଦେଖିପାରୁଥିବେ, ତାର୍ କଲର୍ କେତେ ସୁନ୍ଦର ଆସିଛେ ଆଉ କଢ଼େଇରୁ ପୁରା ଭାବେ ଛାଡ଼ି ଦଉଛେ ଆମର୍ କିସମିସର ହଲୱାଟା। ଏବେ ଇଟା ପୁରାପୁରି ରେଡି ହେଇଗଲା। ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେବି। ଆଉ ଇନେ ଗୋଟେ ପ୍ଲେଟରେ ମୁଇଁ ଘି ଲଗେଇ କରି ରଖିଛେଁ, ସେଥିରେ ଆମେ ବାହାର କରିଦେମା ଆମର୍ କିସମିସର ହଲୱାଟା। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଛାଡ଼ି ଦଉଛେ କଢ଼େଇରୁ। ଆଉ ଏବେ ଆମେ କାଣା କର୍ମା, ତାକେ ପୁରା ସମାନ କରି କରି ଆମେ ଫ୍ଲାଟ୍ କରିଦେମା। ଆପଣ ଇଟାକେ ଏନ୍ତା ବି ଖାଇପାରବେ, କିନ୍ତୁ ମୁଇଁ ତାକେ ଥଣ୍ଡା କରବି, ତ ପ୍ଲେଟ୍‌ରେ ମୁଇଁ ବାହାର କରିଦେଇଛେଁ ଆଉ ସମାନ ଭାବେ ଫ୍ଲାଟ୍ କରିଦେବି ତାକେ। ଆଉ ଇନେ ମୁଇଁ ପୁରାପୁରି ରେଡି କରିଦେଇଛେଁ, ତାକେ ଆପଣ ଥଣ୍ଡା କରି କରି ସର୍ଭ କରୁନ୍, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ରେସିପି ଆଶା କରୁଛେଁ ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବେ। ଆଜି ରହିଲି, ବାଏ ବାଏ।